ଏତେ ସୁନ୍ଦର ରଙ୍ଗୋଲି କାଏଁ ଯେ କଟା ହେଇଛେ, ଚାଲୁନ୍ ଦେଖମା ଆଗକେ ଭିଡିଓରେ। ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଆଉ ଗୋଟେ ମିନି ବ୍ଲଗ୍କେ। ଆଜି ଥିଲା ଶାସ୍ତ୍ରୀୟ ଓଡ଼ିଆ ଭାଷା ଦିବସ, ସେଥିଲାଗି ଇନୁ ବନା ହଉଛେ ରଙ୍ଗୋଲି। ନାନୀମାନେ କେତେ ସୁନ୍ଦର ଭାବେ ଗୋଟେ ରଙ୍ଗୋଲି ବନେଇ ଦେଇଛନ୍। ଆଉ ଇନୁ ଆମେ ପାଲନ କରବାର୍ ଲାଗି ଆସିଯାଇଛୁଁ। ଅଧା ଲୋକ୍ ଆସିଛନ୍, ଅଧା ନୁହେଁ। ଆଉ ସେତ୍କି ଭିତରେ ଦେଖୁନ୍ ତ ଇ ଛୁଆର୍ କାରନାମା, କେତେ ପାଠକାର୍ ଛୁଆ ଏରି, କେତେ ପଢୁଛେ ଯେ। ଆଉ ଇଆଡ଼େ ବି ଲଗା ହେଇ ସାଇଲାନ ଓଡ଼ିଆ ଭାଷା ଦିବସ ବୋଲିକିରି। ତାରପରେ ଇନୁ ସଭେ ପଲେଇ ଆଇଥିସନ୍ ଆଉ ସବ୍ ୱେଟ୍ କରିଥିସନ୍ ଯେ କେତେବେଲେ ଗେଷ୍ଟ ଆସବେ ଆଉ ଷ୍ଟାର୍ଟ ହେବା ମିଟିଂ। ତ ଫୋନ୍ ଏଲାଉ ନାଇଁ ଥା ବେଲେ ମୁଇଁ ଟିକେ କରି କରିଦେଇଛେଁ ଭିଡିଓ। ତାରପରେ ସାର୍ ଆମକୁ କହେସନ୍ ସେ ବିଷୟରେ, ଆଉ ତାର୍ ପରେ ଆମକୁ ନାସ୍ତା ଦିଆହେସି, ଆଉ ଆସିକରି ଘରକେ ମୁଇଁ ଖାଇ ପିଇକି ଶୁଇ ପଡ଼ିଥିସି, ଆଉ ସନ୍ଧ୍ୟାରେ ଆନିଥିସନ୍ ମୋର୍ ବାପା ରାସନ ସାମାନ। ଆଉ ଇଟା ମୋର୍ ମା ଛାନୁଛନ୍ ପାପଡ଼ ରାତି ପଖାଲରେ ଡିନର୍ କରବାର୍ ଲାଗି। ତ ଆଜିର୍ ଲାଗି ଏତ୍କି, ଫେର୍ ଦେଖା ହେମା କାଲି। ବାଏ।